ଜୁହାର ଭାଇମାନେ। ଆଉର୍ ଇଟା ଆମର୍ ସାମାନ ପତ୍ର ଅଲରେଡ଼ି ରେଡ଼ି ସାରି ଲଦି ସାରିଲୁନ। ଆଉ ଅଲରେଡ଼ି ଆମେ ଇଟା ବାହାରିଲୁନ। ଖାଲି ଝନେ ପଟେ ଭାଇମାନକୁ ଆମେ ଟାକିଛୁଁ। ଆଉ ତମେ ଆସ ଆଜି, ଆମର୍ ବରଗଡ଼ ଡିଷ୍ଟ୍ରିକ୍ଟ ସେଟା, ଡୁଙ୍ଗରିପାଲିରୁ 7-8 କିଲୋମିଟର ସେ ଗାଁ। ଆଉ ଗାଁ ନାଁ ହଉଛେ ରକ୍ସା। ଆଉ ମଣ୍ଟୁ ଭାଇ କିଛି ଦୁଇ ପଦ କହେବେ। ନମସ୍କାର ଦର୍ଶକ ବନ୍ଧୁ, ଆଉ ଆଜି ଆସୁନ୍ ଯେନ୍ଟାକି ଡୁଙ୍ଗରିପାଲି ପାଖର ରକ୍ସା ଗାଁ, ରାଜା ଆଗଲପୁର ବୋଲସନ୍, ସେ ପାଖେ ଅଛି। ଆଉ ଯେତେ ବି ଭଲ ପାଇବାର ଦେଇଛନ୍, ଏନ୍ତା ସବୁବେଲେ ଭଲ ପାଉଥୁଁ, ଲାଇକ୍ କରୁଥୁଁ, ପ୍ୟାର କରୁଥୁଁ। ଆସୁନ୍। ଟିକେ ଗୁଟେ ନଜର ନାଇଁ ଦେଖଲେ ବି ଟିକେ ଆଣ ଆଖିକେ ଟିକେ ଆଣ ଆଖିକେ ଟିକେ ଦେଖ। ଟିକେ ନ ଯେନ୍ତା ଲୋକ୍ ଏନ୍ତା ଟିକେ ନାଇଁ ଦେଖସନ୍ କେଁ? ଏନ୍ତା କରି ତାମାନେ ହୋ, ହେନ୍ତା ଟିକେ ଖାଲି ଦେଖବ ଭାଇମାନେ। ଆର୍ ଯେତେ ବି ମୋର୍ ଅଲ୍ ରାୟପୁରରୁ ମୋର୍ ଭାଇମାନେ ବି ଫୋନ୍ କରୁଥିଲେ, ରାୟପୁର, ଦୁରୁପ, ତାପରେ ତାମିଲନାଡୁରେ ବି ମୋର୍ ଫ୍ୟାନ୍ ମାନେ ବହୁତ ଅଛନ୍, ଆମର୍ ମା ବୁଆସେନ୍ ବଲସ୍ ଟିମ୍ର। ସେ ଭାଇମାନେ ବି ଭିଡ଼ିଓ ମାନେ ଦେଖୁଛ ଭାଇମାନେ, ଫୁଲ୍ ଏନ୍ଜୟ କର୍ମା। ଆଉ ଆମର୍ ଜ୍ୟୋତି ବାବୁ କହେବେ। ନମସ୍କାର ସବୁ ମୋର୍ ଦର୍ଶକ ବନ୍ଧୁମାନଙ୍କୁ। ଆର୍ ଆଜି ଆସୁନ୍ ରାଜା ଆଗଲପୁର ପାଖର ରକ୍ସା ଗାଁକେ। ଡୁଙ୍ଗରିପାଲି ପାଖେ ବଲ ଯେ ସବୁ ଜାନବେ। ସେ ଗାଁରେ ବହୁତ ଏନ୍ଜୟ ହେବା। ରକ୍ସା ଗାଁରେ। ଆଉ ଆମର୍ ଡୋନ୍ ମାନେ କେନ୍ତା ଲାଗୁଛେ ନିହାତି କମେଣ୍ଟ ମାଧ୍ୟମରେ ଜଣାବେ ଆପଣମାନେ। ଆପଣମାନଙ୍କର କମେଣ୍ଟ ହିସାବରେ ଆମେ ଜାଣିପାରସୁଁ କେନ୍ତା ଲାଗୁଛେ ପ୍ରୋଗ୍ରାମ ଯେ। ଠିକ୍ ଅଛି, ନମସ୍କାର। ଆଉ ଆମ ଡ୍ରାଇଭର ଭାଇ ଟିକେ କହେବେ। ଆଜ୍ଞା ନମସ୍କାର। ଆଜି ଆସୁନ୍, ବହୁତ ମସ୍ତି କର୍ମା, ମୌଜ କର୍ମା, ଆର୍ ତାର୍ ସାଙ୍ଗେ ସାଙ୍ଗେ ନିଜେ ବି ନାଚମା ଗାଏମା, ଆରୁ ସାରା ଷ୍ଟେଜ୍‌କେ ବି ନଚେଇ ଦେମା। ଆସୁନ୍। ଥଣ୍ଡା ତ କମଲାନ ନାଇଁ କେଁ? ଥଣ୍ଡା କମଲାନ। ଆର୍ ବେଶୀ କାଣା କହେମି ଆଜ୍ଞା, ଏତେ କହେମି, ନମସ୍କାର। ଆର୍ ଆସୁନ୍, ପୁରା ଆଜି ଧମାକା କର୍ମା, ଆପଣମାନଙ୍କର ପ୍ୟାର ହିଁ ସବୁ କିଛି। ତ ସେଥିଲାଗି ଆପଣମାନେ ତ ୟୁଟ୍ୟୁବରେ ଦେଖୁଛନ୍, ଜାନୁଛନ୍ ଭିଡ଼ିଓ ମାନେ। ଆଉ ଗୁଟେ ଗୁଟେ ନୂଆ ନୂଆ ପ୍ରଶ୍ନ ମାନେ ବି ଆପଣମାନଙ୍କୁ ଦେବାର୍ ଲାଗି ଆମେ ପ୍ରୟାସଟା ଜାରି ରଖିଛୁଁ। ଆଉ ସେଟା ହେବା ହିଁ ହେବା। ଆଉ ଆପଣମାନେ ଆସୁନ୍, ଫୁଲ୍ ଏନ୍ଜୟ କର୍ମା। ଆଉ ନୂଆ ନୂଆ ସମ୍ବଲପୁରୀ ବି ଗୁଟେ ଗୁଟେ ଆପଣମାନଙ୍କୁ ତ ଶୁନଉଛୁ ଆର୍ ଶୁନାମୁ ବି। ଆସ, ଫୁଲ୍ ମସ୍ତି କର୍ମା। କେନ୍ଟା ଶୁନା ହେବା କି? ଏଇଟା ନସିଲି ନସିଲି ଆଇଛେ ଗୁଟେ। ହେତର ନସିଲି ନସିଲି, ହଁ, ସରି ଆଜ୍ଞା, ଟିକେ ହେଇଯାସି ବାଇକ୍ ମିକ୍ସଟା। ହେତର ନସିଲି ନସିଲି କୁଟି ଦୁଇ ନैନା, ଏ ମତେ ମାରିଦେଲା, ମାରିଦେଲା ନ। ଗୀତ ହେବା। ଯେ ମୁଇଁ ଗୀତ ଗାଇଥିଲି, ସମୀର ଭାଇ ବି କାଲି ମତେ ଫୋନ୍ କରିଥିଲେ, ବହୁତ ଖୁସ୍ ହେଇଯାଉଥନ୍। ଆର୍ ଆସ, ଫୁଲ୍ ଏନ୍ଜୟ କର୍ମା। ଆଜ୍ଞା, ମାନ। ଆରୁ ଦେଖ, ମତେ ନି ଦେଖ, ଆର୍ ଦେଖ। ହଁ। ଆମେ ମାନେ ଭଲ୍ ଅଛୁଁ, ଆପଣ ମାନେ ଭଲ୍ ଥିବେ ବୋଲି ମୋର ଆଶା ଓ ବିଶ୍ୱାସ। ଆରୁ ଆଜି ଯାଉଛୁଁ ଆଗଲପୁର ରକ୍ସା। ଆରୁ ଆସୁନ୍ ସେ ଜାଗା ଦେଖମା, ଶାନ୍ତ ଥଣ୍ଡା ତ ଛାଡ଼ଲାନ ଟିକେ, ଜୋର୍ ସେ ଆସୁନ୍, ଗାଡ଼ି ମଟର ଭଲସେ ଟିକେ ଦେଖି। ଆର୍ ଗାନା ବୋଧେ ଗାଇ ଦେ, ମାନ୍ଦଲ ଗାନା ଟେ। ମାନ୍ଦଲ ଆଜ୍ଞା ବଜାବେ। ଆଜ୍ଞା ବଜାବେ, ଗାଇ ଦିଅ ଟିକେ। ହଏ, ହଏ। ଗାଇ ଦିଅ ଟିକେ। ହଁ, ଆଜ୍ଞା, ହଉ, ଦେଖ। ଆଜ୍ଞା, ଆଜ୍ଞା, ଦେଖ। ହଁ, କହ, ହଁ, କହ। ଆଜ୍ଞା, ସିଓର ଗାମା, ହେଲା? ହଁ। କିଛି କଥା ନାଇଁ ଯେ ଆଜ୍ଞା ଗୀତରେ ଗାଉଛୁ। ଏଇଟା ଆମର ପକା ବାବୁ, ଏ ବାବୁ କହିଦେ ପରେ। ପାର୍ଟିର ହ୍ୟାଣ୍ଡସମ୍ ଯିଏ, ପାର୍ଟିର ହ୍ୟାଣ୍ଡସମ୍ ଯିଏ। ହଁ, ଏଇଟା ଆମର ଢୋଲିଆ ବଜାବେ। କହୁନ ଆଜ୍ଞା ପଦେ। ଏ ମୋର୍ ନାଗର ବର ମୋର୍ ଗଲାର ହାର। ଏ ହସି ଦେଖ ରେ। ଏ ରେ। ଗେଲେ ଗେଲେ କୋନ। ଏଇଟା ପିଲାମାନେ ଆଜି ଖୁସିରେ ଅଛନ୍। ଆଜି ପିଲାମାନେ ଖୁସିରେ ଅଛନ୍। ଟିକେ କହ ଦୁଇ ପଦ୍। ହଁ ସାର୍। ମୋ ପ୍ରିୟ ଦର୍ଶକ ବନ୍ଧୁ, ନମସ୍କାର। ଆଉ ଆଜି ଇଟା ଆମର୍ ଭୁଆସେନ ଦେବୀ ପାର୍ଟି ଇଟା ପ୍ରୋଗ୍ରାମ ଜଷ୍ଟ ଇଟା ବାହାରୁଛୁ। ଏଇଟା ଡୁଙ୍ଗରିପାଲି ପାଖର ରକ୍ସା, ବରଗଡ଼ ଡିଷ୍ଟ୍ରିକ୍ଟ ବଲ। ହଁ, ଡୁଙ୍ଗରିପାଲି ପାଖର ରକ୍ସା ଡୁଙ୍ଗରିପାଲି ଇଟା ପ୍ରୋଗ୍ରାମ ଯାଉଛୁ ଆଜ୍ଞା। ଆମେ ତ ବଢ଼ିଆ ଅଛୁ, ଆପଣମାନେ ବି ଭଲ୍ ଥିବେ ବୋଲି ଆମର ଆଶା ବିଶ୍ୱାସ। ଆର୍ ଆସୁନ୍, ଯେତେ ବି ଆମର୍ ଡୋନ୍ ପ୍ରେମୀ ମାନେ ଅଛନ୍, ମୌଜ କର୍ମା, ମସ୍ତି କର୍ମା, ଏସ୍ କର୍ମା। ଜୟ ମା ଭୁଆସେନ ଦେବୀ କି ଜୟ। ଓକେ। ଆର୍ ମୋର୍ ରୋମାଣ୍ଟିକ ତାସା ବାଲା ମୋର୍ ଭାଇ ଦୁଇ ପଦ୍ କହେବା। ହଁ, ଆମର୍ ତାସା ଭାଇ କହେବେ। ନମସ୍କାର। ଆଜି ଯାଉଛୁ ଆମେ ଆଗଲପୁର ପାଖ ରକ୍ସା ଗାଁକେ। ଆଉ ବରଗଡ଼ ଡିଷ୍ଟ୍ରିକ୍ଟ ଯେତେ ବି ଅଛନ୍, ଆସୁନ୍ ଦର୍ଶକ ବନ୍ଧୁମାନେ, ନମସ୍କାର।